ଗୁଡ୍ ମର୍ଣ୍ଣିଂ ସାଙ୍ଗମାନେ, ଆଉ ସମସ୍ତେ କେନ୍ତା ଅଛ? ଭଲ୍ ଅଛ? ମୁଇଁ ବି ଭଲ୍ ଅଛେଁ। ଆଉ ଆଶା କରୁଛେଁ ସମସ୍ତେ ଭଲରେ ଥିବ। ସାଙ୍ଗମାନେ, ଗୁଟେ କଥା ଜାନିଛ? ମୁଇଁ ଯେତେବେଲେ ଛୋଟ୍ ଥିଲି, ମୋର୍ ମା କହୁଥିଲା ମତେ କି ତୁଇ ଇହାଦେ ଯେତେ ଶୁଇବୁ, ଶୁଇ ପକା, ତତେ ଶାଶୁଘରେ ପହେଲା ଉଠବାକେ ପଡ଼ବା। ତୁଇ ଇହାଦେ ଯେତେ ନଖରା କରୁଛୁ, କରି ପକା, ଶାଶୁଘରେ ତୋର୍ ନଖରା ନାଇଁ ଚଲେ। ତୁଇ ଇହାଦେ ଯେତେ ଫିଲ୍ମ ଦେଖବା କଥା, ଦେଖି ପକା, ଆଉ ତୋର୍ ଶାଶୁଘରେ ତତେ ଦର୍ପଣ ଦେଖବାର୍ ଲାଗି ବି ଟାଇମ୍ ନି ମିଲେ। ତୁଇ ଯେତେବେଲେ ମା ଘରକେ ଆସ୍ବୁ, ସେତେବେଲେ ତତେ ପାଇ ଲୁକର୍ କିନି ପରମିସନ୍ ଦରକାର୍ ପଡ଼ବା ମା ଘରକେ ଆସ୍ବାର୍ ଲାଗି। ତ ସାଙ୍ଗମାନେ, ଆମେ ଯେନ୍ଟା ମା ଘରେ କରୁଥିଲୁ, ସେଟା କାଣା ଶାଶୁଘରେ କରିପାରମୁ? କାଣା ସେ କଥାଟା ଠିକ୍ ଥିଲା ସାଙ୍ଗମାନେ, କି ସେ କଥାଟା ଭୁଲ୍ ଏ? କମେଣ୍ଟ କରିକି ନିହାତି ଜଣାବେ ସାଙ୍ଗ। ରହେଲି, ଜୁହାର।